ଦେଖ, ତ ସେନେ ଯେନ୍ ଭାସିଥିଲା, ସେନୁ ଉଠଲିକିନା ଆଏଲା, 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 ହିଆଡ଼ୁ ଚଢ଼ୁଥିଲା, ନି ଚଢ଼ିକି ଟିକେ, ନି ଚଢ଼ଲା ଯେ ଟିକେ ବେକ୍ କରିଦେଲା, ବେକ୍ ଆନଲା କି ତାପରେ ଇନେ ଆଏଲା, ଇନେ ବୁଡ଼ିଗଲା। ଇନେ ପୁରା ଟ୍ରଲି ଖାଲି କନୁ, ଫିର୍ ବି ଟୋଟାଲି ନି ଉଠଲା। ଦେଖିନା, ଇଠି ହେଟା ଦେଖ ପଡ଼ିଛେ ତାଲି, ଏନେ ଯେନ୍ତା ଟ୍ରଲି ମାନେ। ତ ଗାଇସ୍, ଇଥାର୍ ନାଁ କହେମି ବୋଲେ ମୁଇଁ ଏବେ ତକ୍ ବି ଜାନବାର୍ ନି, ଖାଲି ଛୁଆ ଦିନୁ ଶୁନିଛେଁ ଏକା ନୂଆଖାଇ ଫୁଲ୍, ତ ଏଟାକେ ମୁଇଁ ନୂଆଖାଇ ଫୁଲ୍ ବୋଲି ଜାନିଛେଁ। ଆଉ ଇତାର୍ ତ ନାଁ ମୁଇଁ ଜାନବାର୍ ନି, ତ ଗାଇସ୍, ତମେ ଜାନିଛ ବୋଲେ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ଜଷ୍ଟ ଫିଲହାଲ ତ କହେମି ବୋଲେ ମୁଇଁ ଗାଧି ବାଧିକିନା ଆସିକିନା ମସ୍ତ ହେଇକିନା ବି ରେଡ଼ି। ଆଉ ଯେନ୍ତା କି ଆଜି ସକାଳ ସକାଳ ଉଠିଲା ବେଲେ ଯେନ୍ତା ବର୍ଷା ଦେଖବାର୍ ମିଲଲା, ତ ବର୍ଷା ଯେନ୍ତା କି ଜାଦା ନାଇଁ ବର୍ଷା, ତ କମ୍ କମ୍ ଭୁର୍ ଭୁର୍ କରୁଥିଲା, ତ ମୁଇଁ ଦେଖେଇ ବି ଦଉଛେଁ। ତ ଇଆଡ଼େ ଦେଖିନ, ଏଇଟା ଏବେ ବର୍ଷା ହେଇଛେ ନା, ତ ଦେଖ ଚାଲା ପା ମାନେ ପଡୁଛେ, କାଣା ବୋଲେ ଭାସି ଯାଇଛେ ନା ବର୍ଷା ଥ୍ରୁ। ତ ଜାଦା ବର୍ଷା ନାଇଁ ହେଇ, ଆଉ ବର୍ଷା ହେଲା, ଲେକିନ୍ ମାଠଟା ମାନେ କମ୍ ବର୍ଷାରେ ଯେଉଁ କ୍ଷତି ହେସି, ଯେନ୍ତା କି କହେସନ୍, ତ କମ୍ ବର୍ଷା ସେଥିର୍ ମାଠ ମାନେ ସବୁ ଯାଇଛେ, ଦବି ଯାଉଛେ, ଆଉ ଜାଦା ତ ବର୍ଷା ନାଇଁ ହେଇ। ତ ବର୍ଷା ତ ରାତି ହିସାବେ ଦେଖମି ବୋଲେ 4 ବଜେ ଆଡ଼େ ହେଇଛେ, ଲେକିନ୍ ରାତିନୁ ମୁଇଁ 2 ବଜେ ଉଠିନି, ଟୋଟାଲି ବର୍ଷା ନାଇଁ ହେଇଥେ। ଆଉ ଯେନ୍ତା ସକାଲୁ ଉଠିନି ଦେଖିନି କି ଭୁର୍ ଭୁର୍ କରୁଥିଲା। ମୁଇଁ କେତେବେଳେ ବର୍ଷା ହେଲା କାଣା ମୁଇଁ କିଛି ଶୁନି, ଯେତେବେଳେ ଉଠିନି ଦେଖିନି ସେତେବେଳେ ଭୁର୍ ଭୁର୍ କରୁଥିଲା। ବର୍ଷା ଆଡ଼େ ଛାଡ଼ିଥିଲା ନ, ଖାଲି ଭୁର୍ ଭୁର୍ କରୁଥିଲା ଜଷ୍ଟ। ଆଉ ପୁରା ଖତରନାକ ହେଇଯାଇଛେ, କାଦୁଅ ମାନେ ହେଇଗଲାନ ଦୁଆର ମାନେ ସବୁ। ଆଉ ଗାଧି ପାଧିକିନା ମସ୍ତ ହେଇକିନା ରେଡ଼ି। ତ ଆଜି କେନ୍ତା ହେବା କାଣା, ଖାଲି ବ୍ଲଗ୍ ଏଣ୍ଡ ବନେଇ ଦେଇଥ। ତ ପହିଲା ଖେତ୍ ଆଡ଼େ ଟିକେ ବୁଲି ବୁଲା ଆସ୍ମା, କାଣା ବୋଲେ ଖେତ୍କେ ଡେଲି ବୁଲି ଯିବାର ଗୋଟେ ନିହାତି। କାଣା ବୋଲେ ସବୁ ଟିକେ ହାଲଚାଲ ବୁଝବାର କଥା ନା, ଖେତ୍ର କାଣା ହେଲା କାଣା ନି। ତ ସେଥିଲାଗି ମୁଇଁ ସିଧା ବାହାରି ଯାଏସି ଖେତ୍କେ। ସେବେ ମୁଇଁ ପଲେଇ ଆସିନି ସିଧା ଖେତ୍କେ। ଖେତ୍କେ ଆଏଲେ ଯେନ୍ତା ଖତରନାକ ଲୁକ୍ କିଛି ଦେଖବାକେ ମିଲୁଛେ, ଯେନ୍ତା କି ଆଜିର ନି ଏ, ଯେନ୍ତା କି ସେଟା ହଉଛେ କାଲିର, ଆଉ ଦେଖେଇ ଦଉଛେ ତମକୁ। ତ ଇଟା ଦେଖିନ ଗାଇସ୍, ହାଲତ କେନ୍ତା ହେଇଛେ ଦେଖ, ଖେତ୍ ସାମନାରୁ ଇଟା ଯେନ୍ତା କି ଖେତ୍ରୁ ଇନକେ ଆସ୍ଲା ବେଲକେ, ଆମର ଖେତ୍କେ ଆସ୍ଲା ବେଲକେ, ଇଟା ଦେଖିନ କେନ୍ତା ହେଇଛେ ଇଟା ରାସ୍ତା। ରାସ୍ତା କାଏଁ ଏନ୍ତା ଯେ କାଲି ଯେନ୍ତା ଇଟ୍ କଢ଼ା ହଉଥିଲା, ତ ସେଟା ଇଟ୍ ମୁଇଁ ତମକୁ କାଲି ବ୍ଲଗ୍ ବନେଇ ନି ପାରନି, ଦେଖି ନି ପାରନି। ଆଉ ଦେଖିନ ସେଟା ଯେନ୍ତା କେନ୍ତା ହୁରି ଆଏଲା, ତ ହେନେ ଯେନ୍ତା ଭାସିଥିଲା, ହେନେ ଉଠଲା ଆଏଲା, ତ ଇଆଡ଼ୁ ଟିକେ ଛାଡ଼ ରାସ୍ତାରେ ତମକୁ ଦେଖେଇ ଦଉଛେଁ। ତ ଦେଖିନ କେତେ ଗାଡ଼ ଖାଲି ଦେଖ। ତ ସେନେ ଯେନ୍ତା ଭାସିଥିଲା, ସେନୁ ଉଠଲିକିନା ଆଏଲା, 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 ହିଆଡ଼ୁ ଚଢ଼ୁଥିଲା, ନି ଚଢ଼ିକି ଟିକେ, ନି ଚଢ଼ଲା ଯେ ଟିକେ ବେକ୍ କରିଦେଲା, ବେକ୍ ଆନଲା କି ତାପରେ ଇନେ ଆଏଲା, ଇନେ ବୁଡ଼ିଗଲା। ଇନେ ପୁରା ଟ୍ରଲି ଖାଲି କନୁ, ଫିର୍ ବି ଟୋଟାଲି ନି ଉଠଲା। ଦେଖିନ, ଇଠି ହେଟା ଦେଖ ପଡ଼ିଛେ ତାଲି, ଏନେ ଯେନ୍ତା ଟ୍ରଲି ମାନେ ଇଟ୍ ଯେତେ ଲଦା ହେଇଥିଲା, ସବୁ ମାନେ ଖାଲି କନୁ, ଫିର୍ ବି ନି ଚଢ଼ଲା ଗାଡ଼ି ପୁରା, ହେ ପ୍ରକାର ଖତରନାକ ଭାସିଥିଲା। ସେନେ ଭାସଲା, ଆରାମସେ ଉଠଲା, ସେନେ ଭାସଲା, ସେ ଗଛ ଗୁଛା ଦିନୁ ସେ ଗଛ ମାନେ ବି ପଡ଼ିଛେ, ଦେଖ ଏଇଟା ବି ଗଛ ପଡ଼ିଛେ, ଆରାମସେ ଉଠଲା। ପହିଲା ଟ୍ରିପ୍ ଯେନ୍ତା ପଲେଇଗଲା, ପହିଲା ଟ୍ରିପ୍ ଯେନ୍ତା କି ଆରାମସେ ପଲେଇଗଲା, ଲେକିନ୍ ଦୁଇ ନମ୍ବର ଟ୍ରିପ୍ରେ ପୁରା ପୁରି ବୁଡ଼ବୁଡ଼ି ଗଲା, କାଣା ହେଲା ମୁଇଁ କହି ନି ପାରେ। ପହିଲା ଟ୍ରିପ୍ରେ ଟୋଟାଲି ନି ଭାସେ, ଦୁଇ ନମ୍ବର ଟ୍ରିପ୍ରେ ଯେନ୍ ପ୍ରକାର ହୁରି ହେଇଛେ, ତମେ ତ ଏବେ ଦେଖଲ ନ ବି ଆଉ ଦେଖି ବି ନିଅ, ଖତରନାକ ପୁରା ପୁରି ଭାସିଛେ, ଯେନ୍ ପ୍ରକାର ଖାଡ଼ ଗାଡ଼ ପୁରା ହେଇଯାଇଛେ, ଦିନ ପୁରା କେଦିନ କେତେ ଖାଲ ହେଇଯାଇଛେ, ଇଆଡ଼େ ଦେଖିନି ପୁରା ପୁରି କେଦିନ କେତେ ଖାଲ ଦେଖିନ। ମିନିମମ୍ ହେଇଯିବା 1.5 ଫୁଟ ହେଇଯିବା, 1.5 ଫୁଟ 2 ଫୁଟ ଖଣ୍ଡେ ପୁରା ହେନ୍ତା ହେଇଯିବା, ଖତରନାକ ଖାଲ ହେଇଛେ। ତ କେତେ ଭିଡ଼ା ତାପରେ ଆନଲା କି ତାପରେ ଫିର୍ ଲେଦୁଁ ଫିର୍ ଓହ୍ଲଉଁ, ଭାସୁଥାଏ ନ, ହେନୁ ତାପରେ ଉଠଲା, ହେନୁ ଆସଲା, ଇନେ ଭାସଲା, ତାପରେ ଫିର୍ ଓହ୍ଲାନୁ, ଫିର୍ ଟିକେ ଉଠଲା, ଫିର୍ ଭାସଲା। ହେନ୍ତା ନା ହଉତା ନା, ହେନ୍ତା ନା, କାଲି ଖାଲି 2 ବାଜି ଯାଇଛେ, ଟୋଟାଲି କାମ ବି ନାଇଁ ହେ କାଲି ଟୋଟାଲି, ଯେନ୍ ଇଟ୍ର ଯେନ୍ ଲୋଡ଼ିଂ କାମଟା ହଉଥିଲା, ଟୋଟାଲି କାମ ନାଇଁ ହେ। ଥରେ ଗୁଟେ ଟ୍ରିପ୍ ଖାଲି ଗଲା, ଦୁଇ ନମ୍ବର ଟ୍ରିପ୍ ତ ସନ୍ଧ୍ୟା ହେଇଗଲା ବୋଲେ ଚଲେ। 10ରୁ ହେଇକି ସନ୍ଧ୍ୟା, ମାନେ 4-5 ବାଜିଗଲା, ହେ ପ୍ରକାର ଟାଇମ୍ ହେଇଗଲା ପୁରାପୁରି ହେନା। ଆଜି ହଉଛେ ଯେନ୍ତା କି 20 ଅଗଷ୍ଟ 2025। ତ ଗାଇସ୍, ମୁଇଁ କାଏଁ କହୁଛେଁ, ତ ଗାଇସ୍, ଇଟା ହଉଛେ ଅଗଷ୍ଟ ମାସ। ତ ଇଥର ଯେନ୍ତା କି ଅଗଷ୍ଟରେ ଯେନ୍ତା କି ପଡ଼ିଛେ ଆମର ଯେନ୍ତା କି ଓଡ଼ିଶାର, ମାନେ ପଶ୍ଚିମ ଓଡ଼ିଶାର ପରମ୍ପରା ଯେନ୍ତା କହେସନ୍ କି ନୂଆଖାଇ। ତ ନୂଆଖାଇ ଯେନ୍ତା କି ପଡ଼ବା ଏଇ 28 ତାରିଖ, ଯେନ୍ତା କି ଏଇ 28 ତାରିଖ ମାନେ ଆଜି 20 ତାରିଖ ରହେଲା, ଆଜି 20 ତାରିଖ ମାନେ ଆଉ ରହେଲା ବେଶୀ ଆଉ ନି, ଆଉ ମାତ୍ର ରହେଲା 8 ଦିନ। ତ 8 ଦିନ ଗଲେ ଯେନ୍ତା କି ନୂଆଖାଇ ହେବା, ଆମର ପଶ୍ଚିମ ଓଡ଼ିଶାର ପରମ୍ପରା ଯେନ୍ତା କି ନୂଆଖାଇ, ଆମେ ଯେନ୍ତା କି ସବୁ ପୁରା ମାନସୁଁ ବହୁତ। ଆଉ ଯେନ୍ତା କି ନୂଆଖାଇ ହେଲେ ଏକା ସବୁ ଜୁହାର କରସୁଁ। ତ ସେଟା କାଣା ସେ ମୁଇଁ ତମକୁ ଆଗକେ କିଛି ବହୁତ କହେମି ବ୍ଲଗ୍ରେ, ନେକ୍ସଟ ବ୍ଲଗ୍ରେ। ତ ଗାଇସ୍, ଏବେ ତ ମୁଇଁ ଫିଲହାଲ ଖେତ୍ ଆଡ଼େ ଆସିଥିନି, ଯେନ୍ତା କି କହିନି ତମକୁ। ତ ଗାଇସ୍, ଆମେ ଏଛିନ୍ ସିନା ମୋବାଇଲ କ୍ୟାଲେଣ୍ଡର ହେଇଗଲା ଯେ ଆମେ ଜାନି ଯାଇଛା କେତେ ତାରିଖ ସେତେ ତାରିଖ। ଆଗ ଅଧିକାଂଶ କେନ୍ତା ଜାନିଥିଲା, ମାନେ ଦିନଟା କେନ୍ତା ଜାନି ହେତେ, କ୍ୟାଲେଣ୍ଡର ଦେଖିଲେ ଏକା ଜାନି ହେସି। ଲେକିନ୍ ଆମେ ପୁରା କନଫର୍ମ ହେଲା ଯେନ୍ତା କି ନୂଆଖାଇ ପାଖେ ଅଛି କେନ୍ଟା, ତ କାଏଁ ଥିଲେ ଜାନସଁ ସେଟା ମୁଇଁ ତମକୁ ଦେଖାମି, କେନ୍ତା ଦେଖାମି। ତ ଏଇଛା ଖେତ୍କେ ତ ମୁଇଁ ପହଲା ଦେଖ ଏଟା ଖେତ୍ର ଆରି ଗୁଟେ ଅଛେ, ଏଟା ଆମର ଖେତ୍, ଖେତ୍ ପାଖେ ଏଟା ଅଛେ। ତ ଏଇ ବାଟେ ମୁଇଁ ଚାଲୁ ଚାଲି ଚାଲି ଯାଉଛେ, ମୁଇଁ ତମକୁ କାଣା ଆଜି ସେଟା ଦେଖେଇଦେମି। ଚଲୁ, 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 ଚଲୁ। ତ ଗାଇସ୍, ଚାଲ ଏଇଟା ଦେଖ, ମୁଇଁ ଆସିନି ନ କେନ୍ କେଟା ଆସୁଛେଁ ଯେ ଦେଖ, ଏଇଟା ଧାନ ଡୁଲି ଆଉ ଏଇଟା ହେଲାନ ମାନେ ଡାଲୁ ଚାଷର ଯେନ୍ ଟାଙ୍କି ନଦୀରୁ ହେବା ସାହି ଆଡ଼ୁ। ତ ଗାଇସ୍, ଏଇଟା ଦେଖିନ ସେଟା। ତ ଗାଇସ୍, ଏଇଟା ଫୁଲ୍, ଏଇଟାକେ ତମେ ଜାନି ପାରୁଥିବ କି ଏଇଟା ହଉଛେ ଯେନ୍ତା କି କହେସନ୍ ନୂଆଖାଇ ଫୁଲ୍। ତ ଇଟା କାଣା ମୁଇଁ ଜାନବାର୍ ନି, ଲେକିନ୍ ନୂଆଖାଇ ଫୁଲ୍ ମୁଇଁ ଛୁଆ ଦିନେ ଯେନ୍ତା ଦେଖିଛେଁ ନା, ନୂଆଖାଇ ଫୁଲ୍ ମାନେ ଏଇଟା ଯେନ୍ତା ଚେରୁଆ କହେସନ୍, ଦେଖିନ ଏନ୍ତା ଟାଇପ୍ର ବୋଲେ ଏଇଟା। ଏଇଟା କାଟି ବି ନେଇ ସେ, ଦେଖ ଏଇଟା। ଏଇଟା ଦେଖି ଦୁଛେ। ଦେଖିନ ଏଇଟା। ଏଇଟା ସେ ଏଇଟା କାଟି ବି ନେଇ ସେ ଚେରୁଆଟା ଏଇଟା। ଆଉ ଏଇଟା ଦେଖିନ ସେଟା ଯେନ୍ତା କି ନୂଆଖାଇର ଫୁଲ୍। ମାନେ ଏଇଟା ଚେରୁଆ ଫୁଲ୍ ଏ, ତ ଏଇଟାକେ ନୂଆଖାଇ ଫୁଲ୍ ବୋଲି କହେସନ୍। ତ ଛୁଆ ଦିନୁ ମୁଇଁ ଶୁନି ଶୁନି ଆସିଛେଁ କି ଇଟା ନୂଆଖାଇ ଫୁଲ୍, ନୂଆଖାଇ ଫୁଲ୍, ମାନେ ଇଟା ଫୁଟିଲେ ଏକା ଜାନବ ଯେ ମିନିମମ୍ ଆଉ ମାସେ କି କେତେ ଥିବା, ମାସେ ଭିତରେ ଥିବା ଏଟା ଯେନ୍ତା ନୂଆଖାଇ ଫୁଲ୍ ଇଟା। ତ ମିନିମମ୍ ଖାଲି ମାସେ ଭିତରେ ଥିବା, ଯେନ୍ତା କି ଇଟାକେ ଯଦି ଇ ଫୁଲ୍ ଯଦି ଆସଲା ବୋଲେ ଜାନବ ଏକା ମାସେ ଅଛି ସେ ନୂଆଖାଇଟା। ତ ଇଟା ଯେନ୍ତା କି ଆମେ କନଫର୍ମ ହଉଥିନୁ। ଫୁଲ୍ ଏ, ପୁରା ଫୁଲ୍ ମସ୍ତ ଦିଶସି, ହ୍ୱାଇଟ୍ ଦିଶସି। ତ ଗାଇସ୍, ଏବେ ଯେନ୍ତା କି ଭଲ୍ ନି ଦିଶବା, କାଏଁ ଥିଲେ ବୋଲେ ଆଜି ରାତି ଯେନ୍ତା କି ବର୍ଷା ହେଲା, ତ ବର୍ଷା ହେଇଗଲା ଯଦି ଫୁଲ୍ ଭଲ୍ ନି ଦିଶବା, ତାହେଲେ ନୂଆ ନୂଆ ଫୁଟିଲେ ବି ଆଉ କିଛି ପୁରା ମସ୍ତ ଦିଶସି। ଆଉ ଏବେ ଖାଲି ବର୍ଷା ହେଇଯାଇଛି, ଏଇଟା ଟିକେ ଏନ୍ତା ହେଇଯାଇଛି। ତ ଗାଇସ୍, ଇଥାର୍ ନାଁ କହେମି ବୋଲେ ମୁଇଁ ଏବେ ତକ୍ ବି ଜାନବାର୍ ନି, ଖାଲି ଛୁଆ ଦିନୁ ଶୁନିଛେଁ ଏକା ନୂଆଖାଇ ଫୁଲ୍, ତ ଏଟାକେ ମୁଇଁ ନୂଆଖାଇ ଫୁଲ୍ ବୋଲି ଜାନିଛେଁ। ଆଉ ଇତାର୍ ତ ନାଁ ମୁଇଁ ଜାନବାର୍ ନି, ତ ଗାଇସ୍, ତମେ ଜାନିଛ ବୋଲେ କମେଣ୍ଟ କରିକିନା କହ। ତ ତ ମୁଇଁ ବି ଜାନବାନି, ତମେ ଭାଇ ସାୟଦ ଜାନିଥିବ, ତ କମେଣ୍ଟ କରିକିନା କହ, ଇଟାକେ କାଁ ଫୁଲ୍ ବୋଲିକିନା କହେସନ୍ ଯେ। ଗାଇସ୍, ସିଓର କମେଣ୍ଟ କରବ, କାଁ ଫୁଲ୍ ବୋଲିକିନା ଇଟାକେ କହେସନ୍ ଯେ। ଚିରୁଆ ଫୁଲ୍ ତ ନି କହନ୍, ନୂଆଖାଇ ଫୁଲ୍ କହେସନ୍ ଯେ, ମୁଇଁ ଯେନ୍ ତ ଜାନବାର ଛୁଆ ଦିନୁ। ତ ଇଟା ଖାସି ନୂଆଖାଇ ଫୁଲ୍ ଏ। ତ ଇଟା ଯେନ୍ତା କି ନୂଆଖାଇଲେ ଯେନ୍ତା କି ଇ ଫୁଲ୍ର ୟୁଜ୍ ହେସି, ବହୁତ ୟୁଜ୍ ହେସି। ତ ମୁଇଁ ସେଟା ଆଗକେ ଦେଖାମି। ତ ଏବେ ନି ଅଛେ ତାଲି ଆରୁ 8 ଦିନ। ଯେ ଭେଣ୍ଡି ବାହାରିକି ଆଇଲେ ଦେଖିନ, ଭେଣ୍ଡି ପୁରା ଖତରନାକ ଫଲିଛେ ଦେଖ। ତଲୁ ଉପର ତ କେଡ଼େ କେଡ଼େ ବଡ଼ ବଡ଼ ଭେଣ୍ଡି, ଏଇଟା ଯେନ୍ତା ବୁଢ଼ା ହେଇଗଲାନ, ଏଇଟା କାମ ନାଇଁ ଦେନ ରାନ୍ଧଲେ କି ଯାଁ କଲେ ଗଲେ। ଦେଖ, ଏଇଟା ହେଲାନ କ୍ଲିନ୍। ତ ଏବେ ଯିବା ଘରକେ ଖାବାର୍ ଲାଗି, ତ ହେଟା ଦେଖିନେ ତୁଲା ହଉଛେ। ତ ତୁଲା ସାରଲା ତାପରେ ଏତେ ଯେନ୍ତା ହେବା, ତାପରେ ଏଟା ଖାଇକିନା ତାପରେ ଏବେ ଏଟା ନେଇକରି ଭଜା ହେବା, ଭଜିକିନା ଖାଇଲେ ତାପରେ ଯିଏ ହେବା କଲେଜ। ଆଉ ବହୁତ ଦିନ ମାର୍କେଟିଂ ନେଇ ଯିବା, ତାହେଲେ ଦେଖିନେ କେନ୍ତା ଛୋଟିଆ ଛୋଟିଆ କେନ୍ତା ଧରିଛେ, ଦେଖିନେ ଖତରନାକ। ହଉ ଦେଖ ଏଇଟା, ଏବେ ଯିବା ଖେତ୍କେ ନା, ତାପରେ ଭାଜି ଖେତ୍କେ, ସରି, ଖେତ୍ରୁ ଘରକେ ଯିବା, ଘରକେ ଗଲେ ତାପରେ ଭାଜିକିନା ଖାଇ ହେବା। ଏଇଟା ଯେ ମୁଇଁ ଆସିଥିନି ଡୁଲିକେ ବୁଲି ଯେ ପୁରା ଖତରନାକ ଭିଉ ଦେଖବାକେ ମିଲଲା, କାଏଁ ଥିଲେ ବୋଇଲେ ଦେଖିନିଅ। ତ ଯେନ୍ ମେଘାଟା ଛାଡ଼ିଦେଲା, ବର୍ଷା ତ ନି, ମେଘାଟା ଛାଡ଼ିଦେଲା ଆର୍ ବର୍ଷା ବର୍ଷା ଟିକେ ଟିକେ ହେଇଗଲା ଯେ ନି, ଡୁଲିର୍ ପୁରା ପାଏନ୍ ଦେଖିନ ପୁରା ପୁରି ଲେଭେଲ୍, ମାନେ ଧାନ ଗଛ ପୁରା ବୁଡ଼େ ଧାନ ପୁରା ଲେଭେଲ୍ ହେଇଛେ। ସେ ଡୁଲି ଇ ଡୁଲି ପୁରା ଗୁଟେ ଲେଭେଲ୍ ପାଏନ୍ ଅଛେ ଏ ମଝିରେ ପୁରା। ତ ସେଥିର୍ଲାଗି ମୁଇଁ ଦେଖ ଟିକେ ଅଛି ଏଇଟା ବି ତ ଆର୍ ବେଶୀ ନି ଆଉ ହେନ୍ତା ଏତେ ଯେ ହେଇଯିବା ଯେନ୍ତା କି ଏତେ, ହଁ, ଏତେ ଯେ ହେଇଯିବା, ମିନିମମ୍ 5 ଇଞ୍ଚ ହେଇଯିବା। ତ ପୁରା ଏଇଟା ପୁରା ଭୁଇଁ ନେଇଯିବା। ତ ସେଥିର୍ଲାଗି ମତେ ପାଏନ୍ ଅଡ଼େଇ ଦେଇ ଆସବାକେ ପଡ଼ଲା, କାଏଁ ଦେଖ ପାଏନ୍ ଅଡ଼େଇ ଦେନିନ, ହଁ, ଦେଖ ବାହାରୁଛେ ଯେନ୍ତା କି ଏବେ ଯାଉଛେ ଦେଖିନ। ତ ବାହାରୁଛେ ବାଡ଼େ ତଲକି ଯିବା, ଏଇ ଡୁଲିରେ ପାଏନ୍ ବି ନିନ, ଏଟା ପୁରା ଲେଭେଲ୍ ହେଇଛେ, ଗଛ ବୁଡ଼େଇ ଦେଇଛେ, ଗଛ ବୁଡ଼େଇ ଦେଲେ ଯେନ୍ତା କି ସବୁ ବଙ୍ଗି ଫୁଟି ଯାସି। ତ ସେଥିର୍ଲାଗି ବୋଲିକିରି ଏଟା ଅଡ଼େଇ ଦେବାକେ ପଡ଼ବା, ଜହ ବି ଗଛ ବୁଡ଼ି ଗଲେ ଟିକେ ଭଲ୍ ନି ହୁଏ ନା, ତ ସେଥିର୍ଲାଗି ଏଟାକେ ଅଡ଼େଇ ଦେଇ ଆସବାକେ ପଡ଼ଲା, ପାଏନ୍ଟା ଦେଖ ଅଡ଼େଇ ଦେନିନ। ଆଉ ଏବେ ଯେନ୍ତା କି ଖରା ଟିକେ ଟିକେ କଲାନ, ବାଦଲ କରିଥିଲା, ଦେଖ ଦେଖିନିଅ, ଏବେ ଯେନ୍ତା ଖରା ଟିକେ ଟିକେ କରବାକେ ଲାଗଲାନ, ବାଦିଲା ଖରା, ହେନ୍ତା ଖରା ବି ନାଇଁ ସେ ବାଦିଲା ଖରା। ତ ଇଆଡ଼େ ଟାଇମ୍ ହେଇଗଲାନ, 8:25 ହେଲାନ। ତ ମୁଇଁ ବି ଯାଏସିଁ ରେଡ଼ି ସେଡ଼ି ହେବାର ଅଛି, କାଣା ବୋଇଲେ କଲେଜ ବି ଯିବାର ଅଛି ନା, ସେଥିର୍ ଲାଗି। ସୋ ଗାଇସ୍, ଏବେ ତ ଠିଆ ହେଇଛେଁ ଜଷ୍ଟ ଆମର ଚୁଆଖଣ୍ଡିରେ ଯେନ୍ତା କି ମାୟାବାଇ ସ୍ଥାନ। ଆଉ ମୁଇଁ ଗୋଟେ ଖତରନାକ ଜାଗା ଦେଖାବାନି, ଆଉ ମାନେ ଗୋଟେ ଖତରନାକ ଜିନିଷ ଦେଖାବାନି। ଏବେ ଯେନ୍ତା କି ସନ୍ଧ୍ୟା ଟାଇମ୍ ହେଇ ଆସଲାନ, ଦେଖ ସୂର୍ଯ୍ୟ ଯେନ୍ତା ବୁଡ଼ବାକେ ଗଲାନ, ଇଆଡ଼େ ଦେଖିନ। ତ ଏବେ ଯେନ୍ତା ସୂର୍ଯ୍ୟ ଅସ୍ତ ହେବାକେ ଯାଉଛେ, ଇଆଡ଼େ ନେଚରଟା ଏବେ ଭଲ୍ ଅଛେ। ଦେଖିନ ପୁରା ସନ୍ଧ୍ୟା ଟାଇମ୍, ଛାଁ ଛାଁ ଖରା କରି କିଛି ନାଇନ। ଆଉ ମତେ ବି ଦେଖିନ ଟୋଟାଲି ଛାଁ ନି। ଆଉ ଇଆଡ଼େ ଯେନ୍ତା କି ଭାଇଟାକେ ଦେଖିନ, ଦେଖ ବାଲ୍ଟି ଯେନ୍ତା କି ପାନି ପିଉଛି, ସୋସ୍ କରୁଛେ ବୋଲା ଯେ ନି, କିଛି ଜାଗା ନି ପାଇଲା ଯେ ବାଲ୍ଟି ଘିଚଲା, ମୁଇଁ ଦେଖ ଟେଣି ଦଉଛି, ଯେତେ ବି ସୋସ୍ କରୁଛି ଦେଖିନ। ବାହାରେ କେତେ ବୋଲେ ପିଉଛେ ନା କାଣା ପିଉଛେ କିଏ ଜାନିଛେ। ଓ ମାଇ ଗଡ୍। ଆଉ ଦେଖ ନେଚରଟା ଭଲ୍। ଆଉ ଗାଇସ୍, ମୁଇଁ ତମକୁ ଖତରନାକ ଜିନିଷ ଦେଖା, ମିଟୁ ଯେନ୍ତା ଖାଉଛେ, ମୁଇଁ ତମକୁ ଭଲସେ ଦେଖେଇ ଦଉଛେ। ତ ଗାଇସ୍, ଆସଲେ ମୁଇଁ ଦେଖିଦେମି କାଣା ଗଲେ ହେନେ ଯେନ୍ ମେକାର ଯେନ୍ ଫୁଲଟା ଯେନ୍ ଉପରେ ଯେନ୍ ଧାନ ଭଲିଆଟା ଅଛେ, ତ ସେଟା ଛେଦି ଛେଦିକି ନଉଛନ୍। ଆର୍ ହେନେ ଯେନ୍ତା କି ମିଟୁ ମାନେ ଅଛନ୍, ସେ ଲିମ୍ ଗଛ ଉପରେ ଯେନ୍ତା କି ଅଛନ୍, ତ ମୁଇଁ ତମକୁ ଦେଖିଦେମି ଏବେ ଯେନ୍ତା କି ନେଇ ଆସଲେ ମିଟୁଟା କେନ୍ତା ଖତରନାକ ଦିଶୁଛେ, ତ ପାଖରୁ ଦେଖମା। ଇଆଡ଼େ କମଲାକେ ଦେଖିଲେ ଦେଖ, ଝୁପା ଝୁପା ପୁରା ଦିଶୁଛେ। ର, ର, ପହେଲା ଆସୁ ତାହେଲେ ମିଟୁଟା ପହେଲା ଦେଖିନେମା। ଇନୁ କେନ୍ ଆଡ଼େ ଗୋଟେ ଭଲସେ ଆଇବା ଯେ, ମୁଇଁ ତମକୁ ଜୁମ୍ କରିକିନା ଦେଖେଇଦେମି ଆସଲେ। ତ ଏଇଟା ଦେଖିନ, ମେକା ଯୋଉ ଫଲବାର ହେଇଗଲାନ, କାଏଁ ଥିଲେ ବୋଇଲେ ଦେଖିନ, ମେକା ଇଆଡ଼େ ତାର ବାଇଲଟା ଦେଖିନ, ବାଇଲ ବୋଲସନ୍। ତ ମେକାର ଉପରେ ଯେନ୍ଟା ବାହାରସି ବାଇଲ ଭଲିଆଟା ଏଇଟା, ଆଉ ଦେଖ ଏଇଟା ଯେନ୍ ଫୁଲ ଫୁଟିଛେ ଧାନ ଭଲିଆଟା, ତ ମୁଇଁ ଦେଖେଇ ଦଉଛେଁ। ତ ଏଇଟା ଦେଖିନ ଧାନ ଭଲିଆଟା, ତ ଏଇଟା ଯେନ୍ତା ଫଲିଛେ, ଏଇଟାକେ ମାନେ ଛେଦି ଛେଦିକିନା ନେଇଛନ୍। ଦେଖ ଏଇଟା ଛେଦିଛନ୍ କେନ୍ତା ସେ ଦେଖିନ, ପୁରା ତଲକେ ତଲ ଦୁହଲି ଯାଇଛେ, ବହୁତ ଟିକେ ମାନେ ଛିଡ଼େଇ କରି ପକେଇ ଦେଇଛନ୍। ତ ହେଟା ମାନେ ବହୁତ ସାରା ଏନ୍ତା ଛିଡ଼ିଛେ। ଦେଖ ଏଇଟା ଗୁଟେ ଛିଡ଼ିଛେ, ଏବେ ଗୁଟେ ଏଇଟା ଛିଡ଼ିଥିଲା ମୁଇଁ ଦେଖାନି। ଆଉ ମିଟୁ ଆଇଲେ ନୁକିକିନା ଅଛେ, କେନ୍ ବାଟୁ ଆଇଲା ବୋଇଲେ ଦେଖି ଉପରେ ସାଉଣ୍ଡ କରୁଛେ, ଭଲସେ ଶୁନ। କେନ୍ତା ସାଉଣ୍ଡ କରୁଛେ ଦେଖଲ, କେନ୍ତା କୁଇଞ୍ଚ କୁଇଞ୍ଚ କେନ୍ତା ଗୋଟେ ତାର ସାଉଣ୍ଡ ଗୋଟେ ଆସୁଛେ। ତ ଆସ୍ତା ବୋଲେ ଇନୁ ଦେଖେ, ଜୁମିଂ କରିଦେମି, ଏନ୍ତା ଜୁମିଂ କରିକିନା ଦେଖେଇଦେମି କେନ୍ତା ମସ୍ତ ହିସାବେ ଛିଡୁଛନ୍ ଯେ। ମିଟୁଟାକେ ମାନେ ଯେନ୍ତା କି ଶୁଆଟାକେ ଦେଖମି ବୋଲିକିନା ହେତେ ବୋଲି ଅଟକିଛେ କମଲା ଗଛ ସାମନେ, ଦେଖିନ କମଲା ଗଛ ତଲେ। ତିନି ଯେନ୍ତା କି ମାନେ ଟିକେ ଦେଖାନି ଦେନା ସିଆଡ଼େ, ଦେଖିନ ଏଇଟା ଗଛ ଅଛେ, ଡେହିଁ ଅଛେ। ତ ମିଟୁ ମାନେ ମତେ ଦେଖାନି ପନ୍ ବୋଲି ହେତେ ବୋଲି ଜୁଗିଛେ। ଲେକିନ୍ ମିଟୁ ମାନେ ଆଏବାନି କାଁ, ଦେଖା ପାଇଗଲେ। ସେ ପାଖେ ଟିକେ ଯାଇଥିଲି ନା ତମକୁ ଦେଖେଇଦେନି। ଆ ଦେଖା, ଦେଖା। ଆଡ଼େ ପଲେଇଗଲା। କୁଇଁ କଲା, ସାଉଣ୍ଡଟା ଶୁନିଥିବ। ତ ମିଟୁଟା ଏକା ସିଓର ନି ଥିଲା ଯେନ୍ତା କି ଶୁଆଟା। ତ ଯେନ୍ତା କି ଦେଖେଇ ନି ପାରା ଭଲିଆ ଲାଗୁଛେ, କାଣା କଲେ ଏବେ ନି ଆସନ୍ ନା। ଦେଖିନ ଟୋଟାଲି ନି ଆସନ୍ ସେ ମିଟୁ ମାନେ। ତ ମତେ ସୋର୍ ପାଇଗଲେ, ଇନେ ଯେନ୍ ରହିଗନି, ସେଟା ମତେ ସୋର୍ ପାଇଗଲେ, ଇନେ ଅଛେ ବୋଲିକିନା ସେଥିର୍ ଲାଗି ଡରିକିନା ନି ଆସିର୍ କେଁ ହେଲେ। କି ସନ୍ଧ୍ୟା ହେଇ ଆସଲା ନ, ମାନେ ସନ୍ଧ୍ୟା ହେଲା ନ ବୋଲେ ଚଲେ, କାଣା ବୋଲେ ସୂର୍ଯ୍ୟଟା ନାଇଁ ନ, ସୂର୍ଯ୍ୟଟା ପୁରା ଯେନ୍ତା ଅସ୍ତ ହେଇ ସାରିଲା ନ, ଦେଖିନ। ସୂର୍ଯ୍ୟଟା ଯେତେବେଲେ ଏବେ ଯେନ୍ତା ଦେଖୁଥିଲ ଟୋଟାଲି ନାଇଁ ନ, ହେଟା ଖାଲି ତାର ଫୋକସଟା ଟିକେ ଦିଶୁଛେ, ମାନେ ଇଆଡ଼େ ଟୋଟାଲି ନାଇଁ ନ। ସୂର୍ଯ୍ୟ ପୁରା ମାନେ ଆଜି ମାନେ ଆଲୋକଟା, ଇନ୍ ପାୱାରଟା ସେଟା ପୁରା ପଲେଇଗଲା ନ। ତ ଗାଇସ୍, ବ୍ଲଗଟାକେ ଇନେ ଏଣ୍ଡ କର୍ମା। ତ ଗାଇସ୍, ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରି ପକାବ, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖା ମାର୍ ଗୋଟେ ଏନ୍ତା କିଛି ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗରେ, तब तक के लिए ବାଏ ବାଏ।